Hey guys, welcome to my mini vlog. ତ ମୁଇଁ ଇଟା ଦେଖଉଛେଁ ଆମର୍ ଘର୍ ସାମ୍ନାର ଭ୍ୟୁ। କାଫି ପିସଫୁଲ୍ ଏ, ବହୁତ ବଢ଼ିଆ ଲାଗ୍ସି। ତାପରେ ତମକୁ ଜିନିଷ୍ ଦେଖାମି, ଚାଲ। ଦେଖିପାରୁଥିବ ସେଇଟା, ଜୁମ୍ କରୁଛେଁ ଦେଖ। ଇଟା ହଉଛେ ଆମର୍ ଘର୍ ସାମ୍ନାରେ ଆଦିୟୋଗୀର ଷ୍ଟାଚୁ। ଆମର୍ ଘର୍ ସାମ୍ନେ ଏକା ଦିଶସି ଆରାମସେ। ତ ଆମେ ତିନି ଭାଇ ବହିନୀ ଇଟା ବାହାରିନ ବୁଲି ଯିବାର୍ ଲାଗି। ହେନ୍ତା ହିଁ ରାଣ୍ଡମଲି କେନ୍ ଆଡ଼େ ଗୁଟେ ବୁଲି ଯାଉଛୁଁ। ତାପରେ ଇଟା ଆମେ ପେଟ୍ରୋଲ ପମ୍ପକେ ଆସ୍ନୁ, ପେଟ୍ରୋଲ ପକାବାର୍ ଲାଗି ଗାଡ଼ି ଲାଗି ଅବଭିୟସଲି। ତ ଇଟା ଫ୍ରୁଟ୍ ଦୁକାନେ ଦାଦା ଫ୍ରୁଟ୍ କିନୁଥିଲେ, ଆର୍ ନାନୀକେ ଦେଖ, କଦଲୀ ଗୁଟେ ଖାଉଥିଲା, ମୁଇଁ ଭିଡ଼ିଓ ବନେଇ ପକାଲି। ତାପରେ ଆଇନୁ ଆମେ ଇଲେକ୍ଟ୍ରୋନିକ୍ ସପ୍କେ, କାରଣ ଦାଦାକେ କାଣା ଇଲେକ୍ଟ୍ରୋନିକ୍ ସାମାନ ଦେଖାବାର୍ ଥିଲା। ଆମେ ଦୁଇ ବହିନୀ ବସିକରି ବୋର୍ ହଉଥିନୁ ଯେ ମୁଇଁ ଭାବ୍ନି, ଚାଲ ରୋଡ଼ ଆଡ଼େ ଗୁଟେ ଭିଡ଼ିଓ ବନାମି। ହେଲେ ଯେତେବେଲେ ମୁଇଁ ଭିଡ଼ିଓ ବନାଏ କିନି, ସେତେବେଲେ ଗୁଟେ ବି ଗାଡ଼ି ଭଲସେ ନି ଯାଉଥାଏ, ଅଲଗା ଟାଇମ୍ରେ ଯେ କେତେ ଗାଡ଼ି ମାନେ ଯାଉଥିଲା। ତାରପରେ ଆମେ ଆସ୍ନୁ ଇ କ୍ୟାଣ୍ଟିନ୍ରେ, ଆର୍ ଇ କ୍ୟାଣ୍ଟିନ୍ର ସମୋସା ଚାଟ୍ ବହୁତ ଭଲ୍ ଲାଗ୍ସି, ତ ଆମେ ସବୁବେଲେ ଆଏସୁଁ ଆର୍ ଇନେ ଖାଏସୁଁ। ଆର୍ ଦାଦାକେ ଦେଖ, ଖାଅବେନ୍ ଯେ କେତେ ଷ୍ଟାଇଲ୍ରେ ଖାଉଛନ୍। ଦାଦାର୍ ଖାଇବାର୍ ଦେଖିକରି କିନି ମତେ ଗୁଟେ କଥା ସୋର୍ ଲାଗିଗଲା। 50 रुपया कट ओवर एक्टिंग की वजह से। ତାରପରେ ଆମର୍ ବି ସମୋସା ଚାଟ୍ ରେଡ଼ି ହେଇଥିଲାନ, ତ ଆମେ ଖାଏନୁ। ଆର୍ ତାପରେ ଆମେ ମସାଲା କୋଲ୍ଡ ଡ୍ରିଙ୍କ ଗୁଟେ ଅର୍ଡ଼ର କନୁ, ଯେନ୍ଟା କି ବଢ଼ିଆ ଲାଗୁଥିଲା। ତାପରେ ଦାଦା ଗଲେ A1 ହୋଟେଲକେ, ତାଙ୍କୁ ବିରିୟାନୀ ଖାଇବାର୍ ଇଚ୍ଛା ଲାଗୁଥିଲା, ତ ବିରିୟାନୀ ଆନଲେ। ତ ଇଟା ହଉଛେ ଆମର୍ ଟିଟିଲାଗଡ଼ ମାଡ଼ ବଜାର, ଆର୍ ବାହାରେ ଲିଚୁ ଲଗେଇଥିଲେ ଯେ କାଫି ସୁନ୍ଦର ଦିଶୁଥିଲା। ଗାଇସ୍, ଗଣେଶ ପୂଜା ପାଖେଇ ଆସ୍ଲାନ, ତ ଦେଖ, ଡେକୋରେସନ୍ ମାନେ ଧୀରେ ଧୀରେ ବନାବାର୍ ଲାଗି ଷ୍ଟାର୍ଟ କରି ବସଲେନ ସମସ୍ତେ। ମେନ୍ ଗେଟ୍, ୟେସ୍, ଇଟା ବନଉଛନ୍। ଗାଇସ୍, ରୋଡ଼କେ ଭିଡ଼ିଓ ବନାବାର୍ ଗୁଟେ ରିଜନ୍ ଅଛେ, ଆର୍ ରିଜନ୍ ଇଟା ହେଲା କି ମୁଇଁ ଆଗ ଇ ରୋଡ଼ ଦେଇକି ସ୍କୁଲ ଯାଏଁ, ତ କାଫି ସୋର୍ ଲାଗୁଛେ। ତାପରେ ଇ ରାସ୍ତାରେ କିନି ମୋର୍ ପୁରୁଣା ସ୍କୁଲ ବି ପଡ଼୍ସି, ଛୋଟ୍ ବେଲର୍ ସ୍କୁଲ, LKG, UKG ଟାଇମ୍ର। ସ୍କୁଲ ଟାଇମ୍ର କଥା ମାନେ ସବୁ ମନେ ପଡ଼ିଯାଏସି। ଦେଖିପାରୁଥିବ, ସେଟା ବୋର୍ଡ଼ ଏ ସ୍କୁଲର। So that's the video. Thanks for watching.